ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ତ ଦେଖିପାରୁଥିବେ, ଏଇଟା ମୁଇଁ ସକାଲୁ ସକାଲୁ ଉଠି ଯାଇଥିଲି ନା, ତାର୍ ବାଦ ଯେତ୍କି ବି ମୋର୍ ଘରର୍ ବନ୍ଧା ଛତା ଥିଲା, ସବୁ କମ୍ପ୍ଲିଟ୍ କରି ଦେଇଥିଲି। ତାର୍ ବାଦ ଏଇଟା ମୁଇଁ ଗାଧବାର୍ ଲାଗି ପଶଲି, ଗାଧି ଗୁଧା କିନା ଫ୍ରେଶ୍ ହେଇକିନା ରେଡି ହେଇକିରି ବାଦ, ତାର୍ ବାଦ ମୁଇଁ ଭଗବାନଙ୍କର୍ ମୁଇଁ ପୂଜା ପାଠ କଲି। ଆଉ ଯେତ୍କି ଗୁହାରି ଜଣାବାର୍ ଥିଲା, ସବୁ ଜଣେଇ ସାରିଦେଲି। ଆଉ ଜାନିଛନ୍ ତ, ଆମର୍ ଗୁଟେ ହିଁ ଉପରବାଲା ଅଛେ, ଯେତ୍କି ବି ଭୁଲ୍ କରବେ, ଯେତ୍କି ହିଁ ଠିକ୍ କରବେ, ସବୁ ଉପରବାଲା ହିଁ ଦେଖବା। ସେ ଅନୁସାରେ ତମକେ ଯେନ୍ତା କର୍ମ କରବ, ହେନ୍ତା ଫଲ୍ ଦେବା। ତ ଇଆଡ଼େ ମୋର୍ ଭାତ୍ ବି ମୁଇଁ ବସେଇ ଦେଇଥିଲି ନ, ଆଉ ନାସ୍ତା ବି ରେଡି କରିଦେଇଥିଲି ନ, ରୁଟି ଆଉ ତରକାରୀ। ଇଆଡ଼େ ମାନେ ଚନା ବତୁରେଇଥିଲି, ମାନେ ଝାଲ୍ ଚନା ଭଲିଆ ବନେଇଥିଲି, ସେଟା ମୁଇଁ ଖାଇଲି। ଆଉ ରୋହି ରୁଟି ଖାଇଲା, ରୁଟି ସାଙ୍ଗେ ତ ତରକାରୀ ନାଇଁ ଖାଇଲା, ତ ରୁଟି ଆଉ ଚା କରି ଖାଇଲା। ତ ଦୁଇ ଜଣଙ୍କର ମାନେ ନାସ୍ତା ପୁରା ଫିନିଶ୍ ହେଇଗଲା ବାଦ ଇଟା ମୋର୍ ଭାତ୍ ବି କମ୍ପ୍ଲିଟ୍ ହେଇଯାଇଥିଲା। ଆଉ ଭାତ୍ ସାଙ୍ଗେ ମୁଇଁ ଆଲୁ ଜୁଡ଼ି ବି ଦେଇଥିଲି, କାଏଁଯେ କି ମାନେ ତୁନ୍ ଶାଗ୍ ବି ଏନ୍ତା ନାଇଁ ଥାଏ, ତ ଟମାଟର ବରି କରି ଚୁଟ୍ ଚୁଟେଇ ଦେଇଥିଲି। ତାର୍ ବାଦ ମାନେ ଆଲୁ ଚଟକା ଚଟକି କରି ମାନେ ପଖାରେ ଖାଇଦେମୁ ଦୁଇ ମା ଝି। ତ ଇଆଡ଼େ ମୋର୍ ମେସିନ୍ରେ ମୁଇଁ ମୋର୍ କପଡ଼ା ପକେଇଥିଲି, ସେଟା ବି ମାନେ ଧୁଇକି ରେଡି ହେଇଥିଲା, ଶୁଖେଇ ଶୁଖା କରି ପଲେଇ ଆସିଲି। ଆସିଲା ବାଦ ଦେଖବାର୍ କି ଆମର୍ ରୋହି ଇଆଡ଼େ ଟିଭିରେ ଏନ୍ଜୟ କରୁଥିଲା, ଦେଖିନି ତାପରେ। ତ ଇଆଡ଼େ ମୋର୍ ଲଞ୍ଚ ଲାଗି ବି ରେଡି କରିଦେଲି। ଆଉ କାଣା ନା, ମୋର୍ ଗମଲାରେ ମୁଇଁ ଦୁଇଟା ମାନେ ମଞ୍ଜି ପକେଇଥିଲି, ଅପରାଜିତା ଫୁଲର ମଞ୍ଜି, ତ ସେଟା ଗୁଟେ ଗଛ ମାନେ ଆଁକୁରି ଥିଲା। ତ ସେଟା ଦେଖିକିରି ମତେ ବହୁତ ହି ଖୁସି ଲାଗଲା। ତ ଆପଣମାନେ ଜାନିପାରୁଥିବେ, ମାନେ କେନ୍ସି ଜିନିଷଟା ବି ନିଜେ ମାନେ କରବ ନା, ତ ଯେନ୍ତା ଭଲ୍ ହେଲେ ନା ମତେ ବହୁତ ହି ଖୁସି ଲାଗ୍ସି, ହେନ୍ତା ମତେ ବହୁତ ହି ଖୁସି ଲାଗୁଥିଲା। ତ ଆଜିର ମିନି ବ୍ଲଗ୍ଟା ଏତ୍କି ହିଁ ଥିଲା। ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ ଆଉ କମେଣ୍ଟ ନିହାତି ଦେବେ। ରଖୁଛେଁ, ବାଏ ବାଏ, ଜୟ ମା ସମଲେଇ।